ନମସ୍କାର, ଆମର କୁକିଂ ଚ୍ୟାନେଲ୍ ଅମର ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ହେଲ୍ଦି, ଟେଷ୍ଟି ଭେଜିଟେବଲ୍ ମସଲା ଓଟ୍ସର ରେସିପି। ତ ଆପଣମାନେ ବି ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍ ଆଉ ଇ ପ୍ରୋସେସରେ ଆପଣମାନେ ଥରେ ବନେଇକି ଗରମା ଗରମ ମସଲା ଓଟ୍ସ ଏନ୍ଜୟ କରୁନ୍। ଆଶା କରବେ ଆଜିର ଏଇ ରେସିପିଟା ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ଆଜିର ଏଇ ରେସିପି ଯଦି ଟିକେ ବି ଆପଣମାନଙ୍କୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମର ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ହେଲ୍ଦି ଆଉ ଟେଷ୍ଟି ଭେଜିଟେବଲ୍ ମସଲା ଓଟ୍ସର ରେସିପି ଷ୍ଟାର୍ଟ କର୍ମା। ତ ଗ୍ୟାସ୍ ସାଇଡ୍‌କେ ମୁଇଁ ପଲେଇ ଆସିଛେଁ ଆଉ କଢ଼େଇ ବି ଗରମ ହେବା ଲାଗି ରଖିଦେଇଛେଁ। କଢ଼େଇଟା ବି ହାଲକାରେ ଗରମ ହେଇଯାଇଛେ। ଏବେ ମୁଇଁ ଦେଇ ଦଉଛେଁ ନା 1 ଚାମଚ ତେଲ୍। ତେଲ୍ ଦେଇ ସାରଲା ପରେ ଏବେ ଆମେ ମିଡ଼ିୟମ୍ ଫ୍ଲେମ୍‌ରେ ରଖିଦେମା ଆଉ ତେଲ୍‌କେ ଟିକେ ଗରମ ହେବା ଲାଗି ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇଯିବା, ଏବେ ଆମେ ଇନେ ଦେଇଦେମା ଜିରା। ତ ଅଧା ଚାମଚ ମୁଇଁ ଇନେ ଜିରା ଦେଇ ଦଉଛେଁ। ଜିରା ଦେଇ ସାରଲା ପରେ ଆମେ କିଛି ସେକେଣ୍ଡ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଜିରା ଟିକେ ହାଲକାରେ ଫୁଟି ଆସଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ କଟା ପିଆଜ ଆଉ କଞ୍ଚା ଲଙ୍କା ଦେଇ ଦଉଛେଁ। ପିଆଜ ଇନେ ମିଡ଼ିୟମ୍ ସାଇଜ୍‌ର ପିଆଜ ନେଇଯାଇଥିଲି, ଛୋଟ ଛୋଟ ଚପ୍ କରିକି ମୁଇଁ ଆଡ଼୍ କରି ଦଉଛେଁ। ପିଆଜ ଆଉ କଞ୍ଚା ଲଙ୍କା ଦେଇ ସାରଲା ପରେ ଆମେ 1 ମିନିଟ୍ ଭାଜିଦେମା। ତ ପିଆଜଟା ହାଲକାରେ ଭାଜି ହେଇଗଲା ପରେ ଏବେ ମୁଇଁ ଦେଇ ଦଉଛେଁ ପଏଣ୍ଟରେ ଅଦା। ଅଦା ଟିକେ ମୁଇଁ ଗ୍ରେଟ୍ କରିକି ଦେଇ ଦଉଛେଁ। ଏନ୍ତା ଆପଣମାନେ ବି ଅଦା ଟିକେ ଗ୍ରେଟ୍ କରିକି ନେଇଯିବେ। ବହୁତ ହି ବଢ଼ିଆ ବାସ୍ନା ହେବା ଆଉ ଖାଇବାର୍ ଲାଗି ବି ବହୁତ ହି ସୁଆଦିଆ ଲାଗ୍‌ବା। ତ ଅଦା ଦେଇ ସାରଲା ପରେ ଏବେ ଆମେ କିଛି ସେକେଣ୍ଡ ଭାଜିଦେମା। ପିଆଜ, ଅଦା, କଞ୍ଚା ଲଙ୍କା ଟିକେ ହାଲକାରେ ଭାଜି ହେଇଗଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ପରିବା ସବୁ। ତ ଏବେ ମୁଇଁ ଦେଇ ଦଉଛେଁ ଇନେ ଗାଜର। ଗାଜରକେ ଏନ୍ତା ଛୋଟ ଛୋଟ କାଟିକି ମୁଇଁ ଆଡ଼୍ କରି ଦଉଛେଁ। ଗାଜର ଦେଇ ସାରଲା ପରେ ଗ୍ରୀନ୍ ମଟର ଟିକେ ମୁଇଁ ଦେଇ ଦଉଛେଁ ଆଉ ମକା ବି ଟିକେ ମୁଇଁ ଆଡ଼୍ କରି ଦଉଛେଁ। ଆପଣମାନେ ଚାହିଁଲେ କ୍ୟାପ୍ସିକମ୍ ବି ଛୋଟ ଛୋଟ କାଟିକି ଆଡ଼୍ କରିପାରବେ। ଏତିକି ପରିବା ଦେଇ ସାରଲା ପରେ ଆମେ ମିଡ଼ିୟମ୍ ଫ୍ଲେମ୍‌ରେ ରଖିକି 2ରୁ 3 ମିନିଟ୍ ପାଖାପାଖି ଆମେ ଭାଜିଦେମା। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। ପରିବା ସବୁ ହାଲକାରେ ଭାଜି ହେଇଗଲା ପରେ ଏବେ ମୁଇଁ ଦେଇ ଦଉଛେଁ ଇନେ କଟା ଟମାଟୋ। ମିଡ଼ିୟମ୍ ସାଇଜ୍‌ର ଟମାଟୋକେ ଏନ୍ତା ଛୋଟ ଛୋଟ କାଟିକି ମୁଇଁ ଦେଇ ଦଉଛେଁ। ଟମାଟୋ ଦେଇ ସାରଲା ପରେ ଟିକେ ମୁଇଁ ଭଲ୍ କରି ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଏବେ ମୁଇଁ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇ ଦଉଛେଁ। ତା ସାଙ୍ଗେ ଦେଇ ଦଉଛେଁ ହଳଦୀ ପାଉଡର ଟିକେ ଆଉ ରେଡ୍ ଚିଲି ପାଉଡର ଟିକେ ଦେଇ ଦଉଛେଁ। ତାରପରେ ଇନେ ମୁଇଁ ଦେଇ ଦଉଛେଁ 1 ଚାମଚ ମ୍ୟାଗି ମସଲା ଦେଇ ଦଉଛେଁ। ମ୍ୟାଗି ମସଲା ବଦଳରେ ଆପଣମାନେ ଇନେ ଦେଇପାରବେ, ପାଓ ଭାଜି ମସଲା ବି ଆପଣମାନେ ଆଡ଼୍ କରିପାରବେ। ତ ଏତିକି ମସଲା ଦେଇ ସାରଲା ପରେ ଆଉ ଥରେ ଭଲସେ ମୁଇଁ ମିଶେଇ ଦଉଛେଁ, ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍‌କେ। କିଛି ସେକେଣ୍ଡ ଆମେ ଏନ୍ତା ଟିକେ ଭାଜିଦେମା। ତ ଇନେ ମସଲା ସବୁ ଟିକେ ମୁଇଁ ଭାଜିଦେଲି। ଭାଜି ହେଇ ସାରଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ପାଏନ୍। ପାଏନ୍ ଇନେ 2 ଗ୍ଲାସ୍ ପାଖାପାଖି ମୁଇଁ ଦେଇ ଦଉଛେଁ। ପାଏନ୍ ଦେଇ ସାରଲା ପରେ ଆଉ ଥରେ ଭଲସେ ମୁଇଁ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଆମେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ପାଏନ୍‌ଟା ଟିକେ ଫୁଟି ଆସଲା ପରେ ଏବେ ମୁଇଁ ଇନେ ଓଟ୍ସ ଦେଇ ଦଉଛେଁ। ଓଟ୍ସ ଇନେ ମୁଇଁ ଦେଇ ଦଉଛେଁ 1 କପ୍ ଆଉ ଅଧା କପ୍। ଓଟ୍ସ ଦେଇ ସାରଲା ପରେ ଆଉ ଥରେ ଆମେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ମିଡ଼ିୟମ୍ ଫ୍ଲେମ୍‌ରେ ଆମେ 2ରୁ 3 ମିନିଟ୍ ପାଖାପାଖି ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। ତ କଭର ଖୋଲିକି ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ, 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲସେ କୁକ୍ ବି ହେଇଯାଇଛେ। ଯଦି ଆପଣମାନେ ଚାହୁଁଛନ୍, ତାହେଲେ ଇ ପଏଣ୍ଟରେ ଆପଣମାନେ ଟିକେ ଚିନି ବି ଆଡ଼୍ କରିପାରବେ, ନହେଲେ ତ ଗୁଡ଼ ବି ଟିକେ ଆଡ଼୍ କରିପାରବେ। ଟେଷ୍ଟ ବହୁତ ହି ବଢ଼ିଆ ଲାଗ୍‌ବା, ଯଦି ପସନ୍ଦ କରୁଛନ୍ ତାହେଲେ। ତ ଏବେ ଆଉ ଥରେ ମୁଇଁ ଭଲସେ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଫ୍ଲେମ୍‌କେ ରଖିଦେଇଛେଁ ଲୋ ଟୁ ମିଡ଼ିୟମ୍ ମଝିରେ। ଆଉ ଏବେ ମୁଇଁ ଇନେ ଦେଇ ଦଉଛେଁ କଟା ଧନିଆ ପତ୍ର। କଟା ଧନିଆ ପତ୍ର ଦେଇ ସାରଲା ପରେ ଆଉ ଥରେ ଟିକେ ମିଶେଇ ଦଉଛେଁ ଆଉ 1 ମିନିଟ୍ କୁକ୍ ହେବାର୍ ଲାଗି ମୁଇଁ ଛାଡ଼ି ଦଉଛେଁ ବିନା କଭର କରିକି। ତ ଇନେ 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ପୁରାପୁରି ରେଡି ହେଇଯାଇଛେ ହେଲ୍ଦି ଆଉ ଟେଷ୍ଟି ଭେଜିଟେବଲ୍ ମସଲା ଓଟ୍ସର ଇ ରେସିପି। ତ ଏବେ ମୁଇଁ ଫ୍ଲେମ୍‌ଟା ପୁରାପୁରି ଅଫ୍ କରି ଦଉଛେଁ। ତ ଏବେ ଆପଣମାନେ ଦେଖିକି ଜାଣିପାରୁଥିବେ, ବହୁତ ହି ସୁଆଦିଆ ଚଟପଟା ଭେଜିଟେବଲ୍ ମସଲା ଓଟ୍ସ ରେଡି ହେଇଯାଇଛି। ଆପଣମାନେ ବି ଇ ପ୍ରୋସେସରେ ଥରେ ବନେଇକି ଗରମା ଗରମ ଏନ୍ଜୟ କରୁନ୍। ତ ଆଜିର ଏଇ ଭେଜିଟେବଲ୍ ମସଲା ଓଟ୍ସର ରେସିପି ଟିକେ ବି ଯଦି ପସନ୍ଦ ହେଇଥିଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମର ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଆପଣମାନେ ଗରମା ଗରମ ବନେଇକି ଏନ୍ଜୟ କରୁନ୍। ମୁଇଁ ରହୁଛେ ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଗୁଟେ ନୂଆ ଭିଡ଼ିଓ, ନୂଆ ରେସିପିରେ ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.